ଭାଇ, ବହୁତ ଦୁଃଖ ଲାଗ୍ସି, ଏତ୍କି ପରିଶ୍ରମ କରି ବାଲ୍ ଟିକେ ରଖିଥିବ, ଆଉ ସେଟା ଯଦି କାଟବା ପଡଲା। ଇହାଦେ ଗୁଟେ ଭଲ୍ କହୁଛି ଯେ ସେ ବିହାରୀ ଭାଇ କହୁଛେ ବାବା ହେମି କହୁଛେ। मेरे बेटे, बाल थोड़ा काट ले, दाढ़ी मूछ भी काट ले, नहीं तो एक झापड़ मारूंगा तो सब उड़ जाएगा। ଉଡ଼ା ତ ଟିକେ, ପଇସା ବଞ୍ଚବା ଆମର। ସକାଲୁ ଉଠଲା ସୁରାନ ଯେନ୍ତା ଫ୍ୟାକ୍ଟ୍ରିକେ ପହଞ୍ଚିଛେଁ, ଦେଖିଲି ଯେ ଇଆଡ଼େ କାମ ଷ୍ଟାର୍ଟ ହେଇଗଲାନ। ତ ମୁଇଁ ବି ଯାଇକି ଟିକେ କ୍ୟୁରିଓସିଟିରେ ଖଡ଼ିଦାନା ଟିକେ ବନେଇ ବସଲି। ଦେନ୍ ମୁଇଁ ଯେନ୍ ଖାନା ଲାଗି ତରସୁଥିଲି, ଚାଲଲି ମୁଇଁ ସେ ଖାନା ଖାଇ। ଆରୁ ଭାଇ, ତମେ ଯାହା କହ ତାହା କହ, ମୋର୍ ମାର୍ ହାତର ପକଡ଼ି ଯିଏ ଖାଇଛେ ସେ ଜାନିଛେ। ପୁରା ବଡ଼ ବଡ଼ ହୋଟେଲ ବି ଫେଲ୍ ମାରିଯିବା। ବାହାରେ ତ ରହି ଏନ୍ତି ବି ସିଙ୍ଗଡ଼ା, ବରି, ପକଡ଼ି ଖାଇ ଖାଇ ମୋର୍ ଦିନ ଯାଉଥିଲା। ଆରୁ ଘରକେ ଆସିକି ପଖାଳ ଭାତ ଖାଇଦେଲାକେ ମୋର୍ ଜୀବନ ପୁରା ଶାନ୍ତି ଲାଗଲା। ଆରୁ ଯେନ୍ତା ମୁଇଁ ମୋର୍ ଦିଦି ଘରକେ ପହଞ୍ଚିଛେଁ, ଆରୁ ମୋର୍ ବାଲ୍କେ ମୋର୍ ଜେଜେମା ଯେନ୍ତା ଦେଖିଦେଲେ। ଏ ଭାଇ, ହାଁ? ବାବାଜି ହେଲାନ, ବୁଢ଼ା ହେଲାନ, ବୋଲେ କନ୍ୟା ନାଇଁ ରେ, ନାଇଁ ରେ। ହଁ, କାଁ କରମା, ବିହା ହି କାଁ ହେଲେ କରବ? ବାପରେ। ବାଲ୍ ଜଲେଇ ଦେ, କାଟି ଦେ, ଏକ ନମ୍ବର। ଆରେ ବାଃ, ଏବେ ଭଲ ଯେନ୍ତା ନାଇଁ ଉଠବ, କେହି ନାଇଁ କହବ। ଏ ଚାଏ, ଚାଏ। ତୁ କହିଦେଲୁ, ମୋର୍ ବାଲି ମୁଇଁ କାଣା କହିବି? ତାରପରେ ଚାହା ଚୁଇ ପିଇ ପୁଆକି ଚାଲଲି ମୁଇଁ ବାଲ୍ କାଟି। ଆର୍ ମୁଇଁ ଯେନ୍ ଦୁକାନକେ ଆଇଛେ ବାଲ୍ କାଟି, ପାଖାପାଖି 10-11 ବର୍ଷ ହେଲାନ ମୁଇଁ ଇନେ ବାଲ୍ କାଟୁଛେ। ଆରୁ ମୁଇଁ ବଲାଙ୍ଗୀର ଥି ରହିଲେ ବି ଯେବେ ଘରକେ ଆସେ, ଏବେ ହିଁ ବାଲ୍ କାଟସି। କାଁ ଯେ କି ଇ ଦୁକାନ ଛଡ଼ା ମତେ କେନ୍ ଦୁକାନ ଭଲ୍ ଲାଗେ ନାଇଁ। ଆର୍ ଇ ଦାଦା ମତେ ପୁରା +2 ରୁ ମୋର୍ ବାଲ୍ କାଟୁଛନ୍। ଆରୁ ସବୁନୁ ବେଷ୍ଟ କାଟସନ୍। କାଟି କୁଟାକି ଯେନ୍ତା ଘରକେ ପହଞ୍ଚିଛେ ମୁଇଁ। କାଟି ହେ ଆଡ଼ୁ କାଟି ଦେ ତୁ ପଛଲି ଆଡ଼ୁ। ଖାଲି ଟିକେ ଟିକେ ଦୁଇ ଫାଲ କାଟିଦେଲା, ଆର୍ ନାଇଁ କାଟଲା ଦେଖି ତୁଇ। ନଲା ଆଣିଛୁ କିନ୍ତୁ 100 ଟଙ୍କା। ହଁ ତ 100 ଟଙ୍କା ଦେବୁ, କାଁ ହେଲା ନାଇଁ କାଟୁଛ? ସମାଜ ଯିବା। କାଟିଲୁ? ମୁଁ କହିଲି ଯେ କାଟିଲୁ ଭାଇ। ହଁ ପରା, ତମେ କର ନାଇଁ କାଟେ। ଏଗିରେ ଭଲ ଦେଇଛୁ। ହେଲେ ଶୁଣ, ତୁଲାଟେ, ତୁଇ ବାଲଟାଟେ ଭୁଗେ ଧରିଛୁ ଯେ। ଆକ୍ଚୁଆଲି ମୁଇଁ ବେଶୀ ବାଲ୍ ନାଇଁ କାଟେ, ଜଷ୍ଟ ସାଇଜ କରସି। ତ ହେଥିଲାଗି ବାଲ୍ ନାଇଁ କାଟଲା ଭଳିଆ ବି ଦିଶସି। ଆରୁ ଇଟା ମୋର୍ ଫାଇନାଲ ଲୁକ୍, କେନ୍ତା ଦିଶସି ମତେ କମେଣ୍ଟରେ ସବୁ ଜଣାବେ। ଆଗଟା ବେଷ୍ଟ ଥିଲା କି ଇଟା ବେଷ୍ଟ ଅଛେ?